ମାଲିକମୁଣ୍ଡା ଗାଁକୁ ଆସିଗଲା କବିରାଜ ଆୟୁର୍ବେଦିକ ଜଡ଼ିବୁଟି ଓଷୋବାଲା। ଯେନ୍ ମାନକର୍ ଗୋଡ଼ ହାତ ଦରଦ ଦଉଛେ, ଆଣ୍ଠୁ ଗଣ୍ଠି ବ୍ୟଥା ହଉଛେ, ସର୍ବଦା ଝୁନଝୁନି ଖାଇ ଲାଗୁଛେ, ଯେନ୍ ମାନକର୍ ଖାଇଲେ ଠିକ୍ ସେ ଜିରବାର ନାଇଁ, ଯେନ୍ ମାନକର୍ ପେଟ ଦରଦ ହଉଛେ, ସିର ଦରଦ ହଉଛେ, ସମସ୍ତ ବିମାରୀର ବିନା ଗ୍ୟାରେଣ୍ଟିର ଅସ୍ତ୍ରୋପଚାରରେ ଠିକ୍ କରବା ଲାଗି ଆସିଗଲା ମାୟାଧର ଉଷୋବାଲା, ଉଷୋବାଲା। ଏ ସଖୀ। ମାଲୋ। ଶୁଣ ତି, ସେ ଉଷୋ ବିକ୍ରି କରୁଥିବା ଲୋକଟା କିଏ ଲୋ ସଖୀ? କିଏ ଜାଣେ ମା, କିଏ କି? ଉଇ ମା, ତମେ ଜାଣିନ ସଖୀ? ନା ଲୋ। ଏ ସଖୀ। ହଁ। ତାକୁ ତା ପରିଚୟ ନିଅ ଲୋ ସଖୀ। ମୁଁ ଏଖଣେ ବିଶ୍ରାମ ନଉଛି ହେଲା। ହଁ। ଶୀଘ୍ର ସଖୀ, ଭୟ କରିବାର ନାହିଁ ହେଲା। ନା ଲୋ। ଆସିଗଲା, ଆସିଗଲା, ଆସିଗଲା। ଆପଣଙ୍କ ସହରକୁ, ଆପଣଙ୍କ ଗାଁକୁ ଆସିଗଲା କବିରାଜ ଆୟୁର୍ବେଦିକ ଜଡ଼ିବୁଟି ଉଷୋବାଲା। ଯେନ୍ ମାନକର୍ ଗୋଡ଼ ହାତ ଦରଦ ଦଉଛେ, ଯେନ୍ ମାନକର୍ ଆଣ୍ଠୁ ଗଣ୍ଠି ବ୍ୟଥା ହଉଛେ, ସର୍ବଦା ଝୁନଝୁନି ଖାଉଛେ, ଯେନ୍ ମାନକର୍ ସିର ଦରଦ ହଉଛେ, ପେଟ ଦରଦ ହଉଛେ, ଇ ସବୁ ବିମାରୀର ବିନା ଅପରେସନରେ ଗ୍ୟାରେଣ୍ଟି ଚିକିତ୍ସା ଲାଗି ଆସିଗଲା ମାୟାଧର ଉଷୋବାଲା। ଆରେ ଏ ବୁଢ଼ା। ଆରେ ଧତ୍ ତେରିକି, ଚିହ୍ନାର ନାଇଁ କି ଜନାର ନାଇଁ, ଆର୍ ତମେ ମତେ ଡାକୁଛ ଏ ବୁଢ଼ା। ମୁଇଁ କ୍ୟା ତୋର ଭଏଁସା ଏ? ଇମା, ବୁଢ଼ାକୁ ବୁଢ଼ା ନ ଡାକିବି ଯେ କଣ ଧଙ୍ଗର ଡାକିବି? ଏ ବୁଆ, ଆମର୍ ମାଲିକ ମୁଣ୍ଡାର ପିଲାମାନକେ ପଚରା ହାତ, ମୁଇଁ ବୁଢ଼ା ଏ କି ଧଙ୍ଗରା ଏ ଯେ। ଏ ନନୀ। ହଁ। ଆମର୍ ବୟସଟା ସିନା ବଢ଼ି ଯିଛେ ରେ ନନୀ, ହେଲେ ଆମର୍ ମନ ତ ପୁରା ଗୋଲାପ ଫୁଲ ଏନ୍ତି ତାଜା ଅଛେ। ମା। ଯେ ତମେ ଗୁଟେ କାମ କର। କଣ ଗୋ? ମତେ ଆଜ୍ ଠାନୁ ଅଜା ବଲି କର ଡାକ। ମୋର୍ ଦିଲ କେ ଟିକେ ଥଣ୍ଡା ଲାଗବା। ସତେ? ଆହା। ଆରେ ଏ ଅଜା। ଓ। ଏ ଅଜା। ଓ ଗୋ। ଏତେ ପାଟି କରୁଛ କାହିଁକି ମା? ଏ ବୁଆ, ଆମର୍ ନିତିଦିନିଆ ବିଜନେସ୍ ହେ। ଆମେ ଗାଁ ଗାଁ ବୁଲି କରି ରୋଗ ବିମାରୀ ଦେଖିଲେ ଓଷୋ ପାନେ ଦୁଇ ପାନ ଦେସୁଁ। ଏ ନନୀ, କେନ୍ ବେମାରୀ କେ ଗୋଟେ ପାନ ନେ ଠିକ୍ କରସି ତ କେନ୍ ବେମାରୀ କେ ଦୁଇ ପାନ ନେ ହେ। ସତେ? ଯେନ୍ ବେମାରୀ କେ ଗୋଟେ ପାନ ନେ ଠିକ୍ କରଲେ ତାର୍ ଦାମ 100 ଟଙ୍କା, ଆର୍ ଯେନ୍ଟା ଦୁଇ ପାନ ଔଷଧ ନେ ଠିକ୍ କରଲେ 150 ଟଙ୍କା ନେସି। ହଁ। ତମର ଇନ କେନ୍ କେନ୍ ବିମାରୀ ଗୋଟେ କା ଯଛନ୍ କେ? ଏ ଅଜା, ଜାଣିଛ? ହଁ। ଆମ ଗାଁରେ କୌଣସି ବିମାରୀ କି ଫିମାରୀ ନାହାନ୍ତି। ଏ ବୁଆ, ତେଲେ ଆମର ଏନ୍ତା ଓଷୋବାଲା ମନ ବସମୁ କେନ୍ତା କରି? ପଚରେ ପଚରା ଦେଖ, କାକା କେ ଯଦି ଭିତରିଆ କେ କେ ବେମାର ହେଇଛେ ବଏଲେ। ଅଛେ, ଅଛେ। ଏ ଅଜା, ହଁ। ଗୁଟେ ବିମାରୀ ଅଛି ଗୋ। ବୁଆ ଗୋ, କେ ବିମାରୀ ଆରେ ନନୀ? କହେମି? କହି ଦେଖନି। ହେଲେ ଏ ଅଜା। ଓ। ହେଲେ ସେ ଔଷଧ ରଖିଛ ହେଲେ କହେମି ଗୋ। ଏ ବୁଆ, ମୋର ଲାଗି ଏଭ୍ରି ପ୍ରକାର ଔଷଧ ଅଛେ। ଯେନ୍ତା ବେମାର ଲାଗି ସେନ୍ତା ଔଷଧ ରଖିଛେ। ସତେ? ହଁ, ହଁ। ଏ ଅଜା। ହଁ। ସେଇ ଔଷଧ ମ। ବୁଆ ଗୋ, ମାନେ ଗୋଟେ ଟୁକିଲ ଗୋଟେ ପିଲାକେ ଭଲ୍ ପାଉଛେ, ହେଲେ ସେ ପିଲା ଧରାଛିଆଁ ନାଇଁ ଦେବାର୍। ତ କେନ୍ତା କଲେ ସେ ଟୁକିଲ ସେ ପିଲାକେ ଆଟ୍ରାକ୍ସନ କରି ପାରବା, ହେନ୍ତି ଔଷଧ? ହଁ। ମାନେ ମୋହନୀ ଔଷଧ ଖୋଜୁଛ? ଏ ଅଜା, ହଁ। ସେଟାକେ ମୋହନୀ କହେସନ୍ କେ ଗୋ? ହଏ ଗୋ। ହେଲେ ଏ ଅଜା, ହଁ, କା ଜାଣିଛ? ହଁ। ଏଇ ମୋ ଭଉଣୀ ମା। ଏ ବୁଆ, ଇ ସୁନ୍ଦରୀଟା କେ? ହଁ। ଏ ନନୀ, ତୋର ନା କେନା ଏ ରେ? ହଁ? ଏ ଅଜା। ଓ। ମୋର୍ ନା ଶୁନବ କେଁ ଗୋ? ହଏ ଗୋ, କେନା? ଜାନଲେ ତ ଓଷୋ କଷା ଦେମି। ମୋର୍ ନା ହଉଛେ ଝରଣା। ବୁଆ ଗୋ, ଖୁବ୍ ସୁନ୍ଦର ନା, ଅତି ସୁନ୍ଦର, ଅତି ସୁନ୍ଦର। ଏ ନନୀ, ହଁ। ତୋତେ ମୁଇଁ ଏଲା ବେଲନୁ ଦେଖୁଛେଁ ଯେ ଆମର ମାଲିକ ମୁଣ୍ଡାର ବିଶ୍ୱକର୍ମା ପୂଜା କମିଟିର ପିଲାମନକେ ତୁଇ ସବୁବେଲେ ଦେଖା ଚାହାଁ କରୁଛୁ। ହଏ ଗୋ। ହେଲେ ପିଲାମନ ତୋର ଉପରେ ଆଟ୍ରାକ୍ସନ ନି ହେବାର। ତ ତୋର ଲାଗି ଗୋଟେ ପାନ ମୋହନୀ ଓଷୋ ଟ୍ରାଏଲ କରି କର ଦେଖସି। ଆମର ମାଲିକ ମୁଣ୍ଡାର ପିଲାମନ ତ ପିଲାମନେ ହେ, ଇ ଆମର କୋମନା ବ୍ଲକର ସବୁ ପିଲା ତୋର ପଛେ ପଡ଼ିଯିବେ। ଗୋଟେ ପାନ ଟ୍ରାଏଲ କରି କରି ଦେଖମୁ କେ? ଦିଅ ଗୋ ଅଜା। ଲଗାମା? ହଁ। ପାଖକେ ଟିକେ ଆ। ଆଉଁସି ମନ୍ତର କାଉଁସି ମନ୍ତର ପିରତି ମନ୍ତର ଝିଟା। ରୂପ ଯୌବନ ସୁନ୍ଦର ଦିଶୁଛି ମାୟାଧର, ମାୟା ଟିକେ ଲାଗିଯା। ଦେଖଲୁ ରେ ନନୀ, ମାୟାଧର ଓଷୋର କମାଲ ଦେଖଲୁ? ଗୋଟେ ପାନ ଦେଲି ଯେ ମୋକେ ପୁରା ଛାଡ଼ବାର ନି। ଦେଖଲୁ? ହଁ, ଦେଖଲ ତ, ଇଟା ଓଷୋର କମାଲ ଏ। ଏ ନନୀ। ମୋ ଭଉଣୀକୁ ମୋହନି ଦେଇଛ? ହଏ ଗୋ। ଏ ଅଜା। ହଁ, ହଁ। ମୋ ଭଉଣୀ ଯେମିତି ଥିଲା ସେମିତି କରିଦିଅ, ନହେଲେ ଭଲ ହେବନି କହିଦଉଛି। ଏ ବୁଆ, ଇଛନ୍ ତ କହେଲ ଯେ ଗୋଟେ ପାନ ଦିଅ ବୋଲି କରି। ତା ମାନେ କଣ ଦେଇଦେବ? ହଁ, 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 ହଁ। ଯେ ଠିକ୍ କରିଦେମା। ହଁ। ଯେନ୍ତା ଥିଲା ହେନ୍ତା। ହଁ ମ। ହଁ, ହଁ, ଆରେ ନନୀ, ଆହା, ଆହା, ଆହା। ଆଉଁସି ମନ୍ତର, କାଉଁସି ମନ୍ତର, ପିରତି ମନ୍ତର ଝିଟା। ରୂପ ଯୌବନ ସୁନ୍ଦର ଦିଶୁଛି, ମାୟାଧର ମାୟା ରିଟର୍ନ ଫେରିଆ। ଗୋ, ଏ ନାନୀ ଭୁସ୍କି। ତମକେ ଗୋ, ତମକେ କେନ୍ସି ବିମାରୀ ନେଇ ଏ, ହେନ୍ତି ତନ୍ଦୁରୁସ୍ତ ପୁରା ତାଜା ଅଛ। କାଏଁଟା ଖାଉଛ ଗୋ? ମୁଇଁ ନା? ହଁ। କେତନି କେତେ ଜିନସ୍ ଖାଉଛେଁ ଗୋ ଅଜା। ବୁଆ ଗୋ, କେତନି କେତେ ଜିନସ୍? ହଏ ଗୋ। କାଁ କାଁଟା ଖାଏସ ରେ ନନୀ, ଏତ୍କି ଗୁଦୁଲ ଗାଦୁଲ ଲୁସ୍କୁଲୁସା ହେଇଛ ଯେ? ଅଜା। ହଁ। ମୁଇଁ ନା? ହଁ। ସକାଲ ବେଲେ ନା? ହଁ। ଗରମ ଗରମ ଦୁଧ୍ ପିସି ଗୋ। ବୁଆ ଗୋ, ଗରମ ଗରମ ଦୁଧ ପିସ କି ଗୁରସ ପିସ? ଗୁରସ କି ଦୁଧ ହେ? ଗୁରସ ଗୋ। ହଁ, ଜର୍ସି ଗିଆ ଯେନ୍ଟା ଦେସି ଯେ ହେଟାକେ ଗୁରସ ବଲସତ୍। ଆର୍ ଦେଶୀ ଗିଆରଟାକେ ଦୁଧ ବଲସତ୍, ହେଟା। ହଁ, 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 ହଁ। ଆରେ ଏ ଅଜା। ହଁ। 12 ବଜେ ନା। ହଁ। ମୁଇଁ ଅଣ୍ଡା ଖାଇସି ଗୋ। ବୁଆ ଗୋ, ହେତିର୍ ଲାଗି ତ ଗାଲ ଦୁଇଟା ଟୁମକୁଟୁମା ହେଇଛେ। ଆର୍ ଲାଷ୍ଟ 4 ବଜେ କେନ୍ଟା ଖେସ ଗୋ? ମୁଇଁ 4 ବଜେ ନା। ହଁ। ଚିକନ ଖାଇସି ଗୋ। ବୁଆ ଗୋ, ଖୁବ୍ ବଡ଼ ଖେରିଟେ। ଇତାର ଦେହି ନା ରୋଗ ବିମାରୀ କିଛିଟା ନାଇଁ ବୋଲି କରି ମୋଟା ତାଜା ତନ୍ଦୁରୁସ୍ତ ଅଛେ। ଓଏ ଗୋ। ଏ ନାନୀ। ହଁ। ତୋର ହେଟା କେନ୍ଟା ରେ? କେନ୍ଟା ଗୋ? ଏ ଓଠ ନେ ଲଗେଇଛୁ ଯେ ଲାଲଟା। ଇଟା? ହଏ। ଇଟା ନା? ହଁ, ହଁ। ଲିପଷ୍ଟିକ ହେ ଗୋ। କେନ୍ ଘିନି ଦେଲା ରେ ନନୀ? କେନ୍ ଘିନି ଦେଲା? ଇଟା ନା? ଆମର ମାଲିକ ମୁଣ୍ଡାର ପିଲାମନେ? ନାଇଁ ଗୋ। କେନ୍ ସେ? ଇଟା ନା? ମୋର୍ ମୁନୁଷ ଘିନି ଦେଇଛେ ଗୋ। ବା ଗୋ, ତୋର ମୁନୁଷ ଘିନି ଦେଲେ କି ଯେନେ ଯେନ୍ଟା ଘିନି ଦେଲେ ଆମ୍କୁ ଆର୍ କିଛିଟା ନାଇଁ ଦେ ରେ ନନୀ। गुलाबी गालों की होठों में लिपस्टिक क्यों लगाते हो? गुलाबी गालों की होठों में लिपस्टिक क्यों लगाते हो? ये मलिक मुंडा के पिला को दीवाना बना के जानम मेरे को क्यों तड़पाते हो? ଏ ନନୀ ଠେଟ, ନନୀ ଠେଟ, ତୁଇ ସୁକି ବାଞ୍ଝି ଯାଇକରି ଇ ସୋନ ଖିଡ଼କା ଏନ୍ତା କେନ୍ତା ହେଇଗଲୁ ରେ ନନୀ? ହେଁ? କାଁ ହେଲା ବଏଲ ଗୋ ଅଜା? ଇ ସୁକି ବାଞ୍ଝି ଯାଇକରି ତୁଇ ସୁକା ମୁନଗା ଏନ୍ତା କେନ୍ତା ହେଇଗଲୁ? ଏ ଅଜା। ହଁ। ଇ ସୁକି ଯାଉଛେ ଯେ ଇ କଥା କହୁଛ କେଁ ଗୋ? ହଏ ଗୋ, ତୁଇ ସୁକି ବାଞ୍ଝି ଯାଉଛୁ ରେ ନନୀ। ଏ ଅଜା। ହଁ। ଅଜା ଗୋ। ଓ। ମକେ ନିକେ ଗୋ ଅଷାଢ଼ ମାସେ ଖୁବ୍ ଜର ଆନୁଥିଲା। ବୁଆ ଗୋ, ଅଷାଢ଼ ମାସେ ଜର ଆନୁଥିଲା। ହଏ। ଯେ ସେ ଦୁଇ ଅଙ୍ଗଲିଆ କାର୍ଡ ଚେକ୍ କଲୁ କି ନି? ନାଇଁ କରବାର୍ତା ଗୋ। ମ୍ୟାଲେରିଆ ରେ ନନୀ, ହେଟା ଦୁଇ ଖୁଟି ବାହାରଲା ବଏଲେ ହେଟା ମ୍ୟାଲେରିଆ ପଜିଟିଭ ବଲସତ୍। ହେତି କାଁ? ହେଟାକେ ଯଦି ଛାଣି ଛାଣି, ଛାଣି ଛାଣି ଜର ବଢ଼ତେ ଯିବା ବଏଲେ ତୋକେ ଟାଇଫଏଡ ଫଡ଼ ହେବା। ହେତି କେଁ ଗୋ ଅଜା? ହଏ। ହେଲେ ଏ ଅଜା। ହଁ। ମୁଇଁ ତ ସେ ଖୁଟିଟା ନାଇଁ ଚେକ୍ କଲାର ଗୋ। ହଁ, ହଁ। ଏ ଅଜା। ହଁ। ତମେ ଚେକ୍ କରସ କେଁ? ହଏ ଗୋ, ମୁଇଁ ଚେକ୍ ଚେକା ସବୁ କରସି ଆର୍ ତାର୍ ମେଡିସିନ ବି ଦେସି। ସତେ କେଁ? ହେଲେ ରେ ନନୀ, ହଁ। ତୋକେ ତ ମ୍ୟାଲେରିଆ ଏ ବଲୁଛୁ। ମ୍ୟାଲେରିଆକେ ଇ ଜଡ଼ି ବୁଟି ଓଷୋ କାମ ନି କରେ। ନାଇଁ ଗୋ, ମୁଇଁ ତ ଚେକ୍ ନି କରବାର୍ ତା ବଏଲି ଯେ। ଚେକ୍ କଲେ ସିନା ଜାନବି କାଏଁଟା ଯେ। ବାହାରବା ନା ରେ ବେଡ଼ି, ଅଷାଢ଼ ମାସେ ତ ମଛଡ଼ ଚାବସି, ମଛଡ଼ ଚାବଲେ ତ ମ୍ୟାଲେରିଆ ହେବା। ହଁ, ହଁ। ଡାଉଟ ନା ବି ଦି ଦେମୁ ନେ। ଦେ ନନୀ। ହଁ। ତୋକେ ଇଞ୍ଜେକ୍ସନ ନେବାକେ ପଡ଼ବା। କେଁଟା? Injection, injection. Injection ବେଲେ ସୁଜି କେଁ ଗୋ? ସୁଜି, ସୁଜି। ହଁ। ଯେ ନେବୁ? ଅଜା। ହଁ। ଅଜା ଗୋ। ଓ। ସୁଜିର କଥା କହିଲା କେ ତ ମୋକେ ଖୁବ୍ ଡର ଲାଗୁଛେ ଗୋ। ଏ ବୁଆ, କେଁ ହେଲା ଯେ ଡର ଲାଗବା ରେ ନନୀ? ନାଇଁ ମା, ମୋକେ ଖୁବ୍ ଡର ଲାଗୁଛେ। କେଁ କାଜେ ଡର ଲାଗବା ରେ ନନୀ? ତୋର ରୋଗ ବିମାର ଛାଡ଼ି ଯିବା ଯେ। ଏ ଅଜା। ହଁ। ଅଜା ଗୋ। ହଁ। କଥା ଗୁଟେ କହେମି କେଁ? କହି ଦେଖିନି ରେ। ଏ ଅଜା। ଓ। ଏ ଅଜା। ଓ। ସୁଜି ଏଡ଼କିଟା କି ଏଡ଼କିଟା ଗୋ? ଏ ବୁଆ, ତୁଇ କେ ଗିଆ ଗରୁ ଏ ଯେ ତୋକେ ବଡ଼ ସୁଜା ଦେମି? ତୁଇ ତ ମାନେ ପିଲା ଏ, 5 ml ର ସୁଜା ଗୁଟେ ଦେମି। ହେଲେ ଏ ଅଜା। ହଁ। ଅଜା ଗୋ। ଓ। ଦୁଖସି ଗୋ। ଏ ଏ ବୁଆ, ଇଞ୍ଜେକସନ ଦେଲେ ଆର୍ ନି ଦୁଖବା ତା କେରେ ନନୀ? ନେଇ ମା, ଖୁବ୍ ଦୁଖା ଦୁଖସି। ଏ ଦଦା ମାନେ, ତମେ ବୁଝା, ଇଞ୍ଜେକସନ ଦେଲେ ଗୋଟେ ନି ଦୁଖବା କେ? ଏ ଅଜା। ଛନେକ ଛନେକ ଦୁଖବା ରେ ନନୀ, ଆର୍ ପଛେ ସୁହୁରା ସୁହୁରି କରିଦେଲେ ହେ ଲାଗବା। ନେଇ ମା, ଖୁବ୍ ଦୁଖା ଦୁଖସି, ଆମେ ନେଇ ହୁଆ। ମାନେ ଇଟାକେ ଟିକେ ବୁଝା ହାରେ, ଇଟାକେ ଇଞ୍ଜେକସନ ଗୋଟେ ଦେବାକେ ପଡବା। ଧର, ଧର, ଇଞ୍ଜେକସନ ମାରମା। ନାଇଁ ଦିଆ। ହଁ, ଧର, ଧର। ଛାଡ଼ି ଯିବା ରେ ନନୀ। ଏ ରୋଜି, ତୋର ଜର ଛାଡ଼ି ଯିବା ଗୋ। ଏ ନନୀ, ଇଞ୍ଜେକସନ ଦେଲାକେ ଟିକେ ବନେ ଲାଗଲା କେ, ହେ ଲାଗଲା? ହେଁ? ଏ ଅଜା। ହଁ। ଅଜା ଗୋ। ଓ। ଇଞ୍ଜେକସନ ନା ଗୋ। ହଁ, ହଁ। ଖୁବ୍ ଦୁଖା ଦୁଖଲା ଯେ କାଁ କରବ? ହଁ। ଖୁବ୍ ବନେ ଲାଗଲା। ଏ ୱା, ହେଟା ତ ମାୟା ଧରାର କମାଲ ଏ। ନେହେଲେ ଆମର କୋମନା ଏରିଆ ନେ କେନ୍ ମୋକେ ଡାକତା? ହେଁ? ଏ ନନୀ, ତୋକେ କେକେଟା ହେଇଛେ କି କେନ୍ତା ଯେ, ସିଧା ଦିଲ ଖୋଲି କର କହ। ଏ ଅଜା। ହଁ। ମତେ କଣ ହେଇଛି ଜାଣିଛ? କାଏଁଟା ହେଇଛେ ରେ ନନୀ? ମତେ ନା ଗୋ, ହଁ। ଯେତେ ଖାଇଲେ ବି ଖାଲି ବାନ୍ତି ଲାଗୁଛେ। ଇଏ ବୁଆ, ଯେଟା ଖାଇଲେ ବି ବାନ୍ତି ହେଇଯାଉଛେ। ଯେ ସେ ICT card check କଲୁ ନା କିନି? ଏ ଅଜା। ହଁ। ଚେକ୍ କରିଥିଲି ଗୋ, ପରଦିନ ଚେକ୍ କରିଥିଲି ଯେ ଦୁଇ ଫୁଟି ବାହାରଲା। ଏ ବୁଆ, ଇଟା ତ ସାଙ୍ଘାତିକ ବେମାରୀ ଆରେ ନନୀ। ହଁ? ଦୁଇ ଖୁଟି ମାନେ ତୋକେ କଷ୍ଟ ଭୋଗବାକେ ପଡ଼ବା। ଇମା? ଇ ବେମାରୀ ଯାକେ ହେବା ନାଇଁ କେ, ହଁ। ତାକେ ତ 10 ମାସ 10 ଦିନ କଷ୍ଟ ଉପରେ କଷ୍ଟ ଭୋଗବାକେ ପଡ଼ସି। ଇମା, କେନ୍ତା ଗୋ? ବଏଲେ କେନ୍ତା କି? ଏବେ ତୋର ପେଟ ପ୍ଲେନ ଅଛେ, ହେଁ? ହେଟା ତ ଧୀରେ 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 ବଢ଼ବାକେ ଯିବା ନା ଆରୁ। ଇମା? ହଁ। ଏ ଅଜା, ହଁ। ହେଲେ କେନ୍ତା କରମି ଗୋ? 2 ମାସ ଇଛେ ବଏଲେ ମୋର୍ ମେଡିସିନ କାମ କରବା, ଆର୍ 3 କି 4 ହେଲା ନା ବଏଲେ ନି କାମ ଦେନେ ରେ ନନୀ। ସତେ କେଁ? ହଏ। ହେଲେ ଏ ଅଜା, ହଁ। ପାନେ ଦେଇ ଦେଖ ଗୋ। ଆ, ଆ, ପାନେ ଦି ଦେଖସି, ଆ। ହଁ। ଆ, ଆ, ଆ। ପାନେ ଦି ଦେଖସୁ, ହଁ ଦାଦା। ଏ ନନୀ। ଏ ଅଜା। ଓଷୋ କେନ୍ତା ଲାଗଲା ନି ରେ, ବାନ୍ତି ହେଇଗଲା ଯେ? ଏ ଅଜା। ହଁ। କେନ୍ତା ଓଷୋ ଦେଲ ଗୋ, ଖାଲି ପିତା ପିତା ଲାଗୁଛେ। ଆର୍ କଷା କଷା ବି ଲାଗଲା। ଆୟୁର୍ବେଦିକ ଓଷୋ ଆରେ ନନୀ, ଜଡ଼ି ବୁଟି ମେସେ କରି ଦେଇଥିଲି। ମା। ଇଟା ଯଦି କାମ ଦେଲା ବଏଲେ ତ ଦେଇଥିତା, ଏବେ ତୋତେ କାମ ନେଇ ଦିଏ ନା। ହଁ। ଏ ଅଜା। ହଁ। ହେଲେ ତମ ପାଉଣା ନେବନି କି? ହଁ, ନେବି ଗୋ। କେତେ ହେଲା କି? ସବକରଟା ମିଶି କରି 600 ଟଙ୍କା ଦେବ। ଇ ମା, ଏ ଅଜା। ହଁ। ବେଶୀ ହେଇଯାଉନି? କେନ୍ ଲଗ୍ ବେଶୀ ହେଇଛେ ଗୋ? ଚାର୍ ଜନକେ 600, ଇଟା ଖୁବ୍ ହେଲା କେଁ? ଏ ଅଜା। ହଁ। ଡିସକାଉଣ୍ଟ କରୁନ ମ। ହଁ, ହେନ୍ତି କହିଦେ ତ ବଏଲେ ତ ମୁଇଁ ଟଙ୍କା 100ଟା ଡିସକାଉଣ୍ଟ କରିଦେତି ନା। ହଁ। ହେଲେ ଏ ଅଜା। ହଁ। ତମେ ଟିକେ ସାଇଡକୁ ଯିବ କି? ଆଲୋ ଏ ଭଉଣୀ। ହଁ ଲୋ। ଏ ତ ମିଛଟାରେ ଔଷଧ ଦଉଛି ବୋଲି ଠକୁଛି ଲୋ। ୟାକୁ ଭଲସେ ପାନେ ଦବା। ହଁ ଲୋ ଭଉଣୀ। ଚାଲ ମ। ଏ ଅଜା। ଫିର କାହିଁ ଡାକିଲ? ଶୀଘ୍ର ପଇସା ଦିଅ। ଏ ଅଜା। ହଁ। ତମ ପାଉଣା ନବନି କି? ନେବି ଗୋ, ଶୀଘ୍ର ଦିଅ। ତାହେଲେ ଏ ଅଜା, ସେପଟେ ଟିକେ ବୁଲି ପଡୁନ। ଏପଟେ? ହଁ। ହଁ। ଆଉ ଟିକେ ଆଖି ବୁଜି ଦିଅ। ଏ ବୁଆ, ମୁଇଁ ଯଦି ଆଖ ବୁଜଲେ ତମେ କେତେ କେତେ ଟଙ୍କା ଦେଲ ଯେ କେନ୍ତା ଜାନମି? 500 ଗୋ। ହଁ? 500 ଦେମୁ। ବୁଆ ଗୋ, 500? ହଁ। ହଁ, ହଁ, ଶୀଘ୍ର ଦିଅ, ହେନ୍ତା ହେଲେ। ହଁ, ହଁ। ଆଉ ଟିକେ ଲୋଇ ପଡ଼। ଲୋଇ ପଡୁନ।